ହ୍ୟାଲୋ ଏଭ୍ରିୱାନ୍, ଫେର୍ ଗୁଟେ ଆଜକା ନ୍ୟୁ ବ୍ଲଗ୍‌ରେ ସ୍ୱାଗତ ହେ। Welcome to my vlog and ଜୟ ମା ସମଲେଇ। ତ ଫ୍ରେଣ୍ଡସ୍, ଯିମା ଦେଖମା ଆଜିର ବ୍ଲଗ୍ କେନ୍ତା ହଉଛେ। ଯମ୍। କେନ୍ତା ଦିଦି? ଦେଖା। ବାବୁ। ବାବିରି। ବି ନୁହେଁ ସେ ବୋ। ନୁହେଁ ସେ। ନା ସେ ବୋ। ଫ୍ରେଣ୍ଡସ୍, ମୁଇଁ ଇହାଦେ ଫୁଲ୍ ତୁଲବାର୍ ଲାଗି ପଲେଇ। ଦେଖିପାରୁ, ଏ ଫୁଲ୍ ମାନେ ତୁଲମି ଇହାଦେ, ଫେର୍ ନେମି, ନହେଲେ ପୂଜା ଅଛେ, ସେଥିର୍ଲାଗି। ଫୁଲ୍ ତୁଲମି। ଏମାନେ ଫୁଲ୍ ସବୁ ନେବାର୍ ଅଛେ। ତ ଫୁଲ୍ ତୁଲି ସାରସି, ଫେନ୍ ଦେଖାମି। ମୁଇଁ ତୁଲି ସାରିଲିନ, ଇହାଦେ ଯାଉଁ, ଯିମୁ। ଓଇ। ଏଇ ଛୁଆ। କାଣା? ବୁବୁ, ବୁବୁ, ବାବୁ, and this is Krishna, इसका दादा, ଆରୁ ଏଟା ମାନେ କଥା ନାଇଁ ମାନବା। ଧକ୍କା ହେଇଥିଲା ନରେ, ଟିକେ ଥିଲା ରେ, ଟିକେ। ଜଷ୍ଟ। ହଁ, ଏଇ, ନା ପକାବୁ, ଦେଖ, ଦେଖ, ପଡ଼ବୁ ଦେଖ। ଫୁଲ୍ ରଖିଥିମା ଇନ। ତ ଫ୍ରେଣ୍ଡସ୍, ଫୁଲ୍ ତୁଲିକରି ଆସି ସାରିଲିନ, ଇହାଦେ ମୁଇଁ ଗାଧମି ଆରୁ ଫେନ୍ ଯିମି ଦୁକାନ। ତ ବାହାରୁ। ହ୍ୟାଲୋ। ବାଟେ ଅଛେ। ତ ଫ୍ରେଣ୍ଡସ୍, ମୁଇଁ ଆସି ସାରିଲିନ ଇହାଦେ ଘରକେ। ତ ଭିଡ଼ିଓଟା ଇନ ରଖମା। ଆଜିର ଲାଗି ଟାଟା, ବାଏ ବାଏ, ଜୟ ମା ସମଲେଇ।